ହାଏ, ହେଲୋ, ନମସ୍କାର। କାଏଲ୍ ମକର ସଂକ୍ରାନ୍ତି ଏ, ତ ମକର ସଂକ୍ରାନ୍ତି ଥି ରାଏସ୍ ଲଡୁ ଆଉ ମକର ଚାଉଲ୍ କେନ୍ତା ବନାମା, କାଏଁ କାଣା ଦେଇକିରି ବନାମା ଯେ ଚାଲ ଆଗଦି ଦେଖମା। ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଭିଡିଓଟା ବିନା ସ୍କିପ୍ କରିକିରି ଲାଷ୍ଟ ଯାକର୍ ଦେଖବେ। ତ ଫାର୍ଷ୍ଟ ରାଏସ୍ ଲଡୁ ବନାମା। ରାଏସ୍ ଲଡୁ ବନାବାର୍ ଲାଗି ଇନ ମୁଖଲିଟା ଫାର୍ଷ୍ଟ ଭାଜି ଦେମା 1 କପ୍ ଲେଖେ। ବଢ଼ିଆ ସେ ଟିକେ ଭାଜି ଦେମା, ଯେନ୍ତା କି ତାର୍ ଛାଲି ଛାଣି ଯିବା ଲେଖେ। ଲୋ ଟୁ ମିଡିୟମ୍ ଫ୍ଲେମ୍ରେ 5 ମିନିଟ୍ କେତେ ଭାଜି ଦେମା। ତ ମୁଖଲିଟା ଭଜି ହେଇଗଲାନ, ଏଖେନ୍ ଥାଲି ଗୁଟେରେ ବାହାର କରିଦେମା ଆଉ ଇଟାକେ ଶୀତଲେବାର୍ ଲାଗି ଦେମା। ଶୀତଲେବାର୍ ଲାଗି ଛାଣିଦେମା। ତ ଆଉ ଇନେ ରାଏସ୍ 2 କପ୍ ନେଇଛେଁ। ଗୁଡ଼୍ 2 କପ୍ ନେଇଯିମା। ଆପଣମାନେ ଇଟା ଠେସି ବି ପାରବେ, ହେନ୍ତା ବି ଦେଇପାରବେ। ତ ରାଏସ୍ଟା ଫାର୍ଷ୍ଟ ଭାଜିଦେମା। ଖୁବ୍ ନି ଭାଜୁନ୍ ରାଏସ୍ଟା, ହାଲକା ଲୋ ଫ୍ଲେମ୍ରେ ଭାଜ୍ମା, ଲୋ ଟୁ ମିଡିୟମ୍ ଫ୍ଲେମ୍ରେ। ହାଲକା ଗୁଟେ ଚିଟ୍ ଚାଟ୍ କରବା, ନାହେଲେ ଗୁଟେ ରାଏସ୍ର ଗୁଟେ ସ୍ମେଲ୍ ଆସ୍ବା, ହେ ଯାକର୍ ଭାଜ୍ମା। ଦେଖ, ରାଏସ୍ଟା ଟିକେ ଟିକେ ଲଟ୍କେଲାନ, ଇଟା ହେଇଗଲାନ। ପତିଆ ଥି ଲଟ୍କି ଗଲେ ଜାନବେ କି ରାଏସ୍ଟା ହେଇଗଲାନ। ଏଖେନ୍ ଇଟା ବି ଥାଲି ଗୁଟେରେ ଢାଲିଦେମା, ଆଉ କେନ୍ସି ଫେନ୍ ତଲେ ଦେଇଦେମା, ଇଟା ଶୀତଲେବାର୍ ଲାଗି ଦେମା। ମୁଖଲିଟା ଦେଖିଦେମା ଶୀତଲି ଗଲାନ, ଯେନ୍ ତାର୍ ଛାଲିଟା ଇ ଭଲିଆ ସବୁ ଛଣେଇଦେମା। ଆଉ ମୁଖଲିଟା ଫାଲ୍ ଫାଲ୍ କରିଦେମା। ଆପଣମାନେ ଗ୍ରାଇଣ୍ଡ ବି କରିପାରବେ, ଯାହାକେ ଯେନ୍ତା ପସନ୍ଦ। ସବୁଟା ଫାଲ୍ କରିଦେଇଛେଁ। କଢ଼େଇ ମଢ଼େଇକିରି ଇନେ ଗୁଡ଼ଟା ଦେଇଦେଇଛେଁ। ଇଟା ମେଲ୍ଟ ହେବାର୍ ଲାଗି ଦେମା। ପାଏନ୍ 2 ଚାମୁଚ୍ କେତେ ଦେଇଦେମା, 2-3 ଚାମୁଚ୍, ଖୁବ୍ ନି ଦଉଁ। ଦେଖିଦେମା ହେଲାନ କି ନି ଯେ ଗୁର୍ ପାକ୍ଟା। ଗୁଟେ ଗିନା ଥି ପାଏନ୍ ଦେଇକିରି ଇଟା ଟିକେ ପକେଇ ଦେଖମା। ହେଇଗଲାନ, ଏଖେନ୍ ରାଏସ୍ଟା ଦେଇଦେମା। ଟିକେ ଟିକେ କରିକିରି ଦେବେ ଆଉ ଘାଣ୍ଟତିଲ୍ ଯାଉଥିବେ। ମୁଖଲିଟା ବି ଦେଇଦେମା, ମିଶେଇଦେମା ସବୁଟା ବଢ଼ିଆ ସେ ଆଉ ପ୍ଲେଟ୍ ଗୁଟେରେ ଢାଲିଦେମା। ଖୁବ୍ ନି ଶୀତଲାବେ, ନାହେଲେ ଗୋଲ୍ ଗୋଲ୍ ନି ହୁଏ। ଯଦି ଖୁବ୍ ତପୁଥିବା, ହାଥେ ଯଦି ଗୋଲ୍ ଗୋଲ୍ କରି ନି ପାରବେ ହେଲେ ଏନ୍ତା ଗୋଲ୍ ଚାମୁଚ୍ ନେଇଯିବେ ଆଉ ଚାମୁଚ୍ ଥି ଟିକେ ଟିକେ ପାଏନ୍ ଦେଇଦେବେ, ହାଲକା ପାଏନ୍ ନାହେଲେ ଘି ଦେଇକିରି ଇ ଭଲିଆ ଗୋଲ୍ ହେଇଗଲେ ହାଥେ ଟିକେ ଟିକେ ଜଷ୍ଟ ଆଉ ଟିକେ ଟିକେ ଗୋଲ୍ କରି କରି ବନେଇଦେମା। ଦେଖ, କେତେ ବଢ଼ିଆ ଗୋଲ୍ ହେଇଯାଇଛେ। ଇ ଭଲିଆ ଏଖେନ୍ ସବୁଟା ବନେଇଦେମା। ଇ ଭଲିଆ ଗୁଟେ ଚାମୁଚ୍ରେ ନେବେ ଆଉ ଗୁଟେ ଚାମୁଚ୍ ଥି ଦେଇକିରି ଉପରେ ଏନ୍ତା କିନ୍ଦ୍ରେଇ ଦେମା, ଟିକେ ଆଟେ ଜାକିକରି କିନ୍ଦ୍ରେଇ ଦେମା। ଟିକେ ଗୋଲ୍ ହେଇଗଲେ ହାଥେ ନେଇଯିମା ଆଉ ଇ ଭଲିଆ ଗୋଲ୍ ଗୋଲ୍ କରିଦେମା। ଇ ପ୍ରୋସିଜର୍ରେ ହାତ୍ଟା ବି ନି ତପେ, ବହୁତ ବଢ଼ିଆ ଗୋଲ୍ ଗୋଲ୍ ହେଇଯାଉଛେ। ଇ ଭଲିଆ ସବୁଟା ବନେଇଦେମା। ତ ଇନେ ସବୁଟା ବନା ହେଇଯାଇଛେ। ଦେଖ, ବଢ଼ିଆ ସେ ଶୁଖି ବି ଯାଇଛେ, ଗୁଠେ ଫାଟି ବି ନି। କେତେ ବଢ଼ିଆ, ମୁଖଲି ଗୁଟେ ଗୁଟେ ଦେଲେ ଭଲ୍ ଲାଗ୍ସି। ତ ଏଖେନ୍ ଷ୍ଟାର୍ଟ କର୍ମା ଚାଉଲ୍ ବନାବାର୍ ଲାଗି, ମକର ଚାଉଲ୍। ଇନେ ବତରେଇକିରି ରଖିଥିଲି 4-5 ଘଣ୍ଟା ଚାଉଲ୍ଟା, ଅଲୁଆ ଚାଉଲ୍ ଏ। ଇଟା ଗୁରସ୍ଟା ଛିଣେଇଥିଲି, ସେଓ, ଡାଲିମ୍, ନଡ଼ିଆଟା ଇ ଭଲିଆ ଛୋଟ୍ ଛୋଟ୍ କାଟି ଦେଇଛେଁ। ଇଟା ଗୋଟ୍ ମର୍ଚି ଏ, ଗୁଡ଼୍, ଅଦା, ରାଏସ୍ ଲଡୁ ଦୁଇଟା ଛୋଟ୍ ଛୋଟ୍ଟା ଅଛେ, ଏନେ କଦେଲ୍ ଗୁଟେ ଆଉ ଇଟା କୁସେର୍ ଏ। ତ ଏଖେନ୍ ଫାର୍ଷ୍ଟ ବନାବାର୍ ଲାଗି ଷ୍ଟାର୍ଟ କର୍ମା। ସବୁଟା କାଟିଦେମା ଟିକେ ଟିକେ ଆଉ ଛୋଟ୍ ଛୋଟ୍ କରି କାଟିଦେମା। ଅଦାଟା ହେମଦସ୍ତାରେ ଠେସି ଦେଇଛେଁ। ଫାର୍ଷ୍ଟ ଇ ଖୁଆଟା ଦେଇଦେମା, ଅଦା ଦେଇଦେମା, ଗୋଟ୍ ମର୍ଚିଟା ବି ହେମଦସ୍ତାରେ ଠେସି ଦେବେ ଟିକେ। ସେଓ, କଦେଲ୍ ଦେଇଦେମା, ଇ ଭଲିଆ ଛୋଟ୍ ଛୋଟ୍ କାଟିଦେବେ ସବୁଟା। ନଡ଼ିଆ, ରାଏସ୍ ଲଡୁଟା ଏନ୍ତା ଗୁଣା କରିଦେମା, ଗୁଟା ରଙ୍ଗ ନି ଦଉଁ, ଏନ୍ତା ଗୁଣା କରିଦେମା। କୁସେର୍ଟା ବି ଇ ଭଲିଆ ଛୋଟ୍ ଛୋଟ୍ କାଟିଦେମା, ଗୁଡ଼ଟା ଦେଇଦେମା। କୁସେର୍ ଦେଲେ ଭଲ୍ ଲାଗ୍ସି ମକର୍ ଚାଉଲ୍ ଥି। ଆଉ ଇଟା ଗୁରସ୍ ଏ। ଏଖେନ୍ ଇଗୁରା ସବୁ ବଢ଼ିଆ ସେ ମିଶେଇଦେମା। ଆପଣମାନେ ଚାହେଁଲେ ଏଥି କାଜୁ, କିସମିସ୍ ବି ଦେଇପାରବେ। ବଢ଼ିଆ ସେ ମିଶେଇ ନେଇଛେଁ। ଦେଖ, ପୁରା ବଢ଼ିଆ ସେ ବନି ଯାଇଛେ। ଇ ଭଲିଆ ଘରେ ଥରେ ଟ୍ରାଏ କରି ଦେଖବେ। କାଏଲ୍ ତ ମକର ସଂକ୍ରାନ୍ତି ଏ, ତ ଆପଣମାନେ ବି ଘରେ ଥରେ ଇ ପ୍ରୋସିଜରରେ ମକର ଚାଉଲ୍ ବନେଇ ଦେଖବେ। ଆଉ କେନ୍ତା ଲାଗ୍ବା ଯେ ବତାବେ କମେଣ୍ଟରେ। ତ ଆଏଜ୍ର ଲାଗି thank you, bye bye.